ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ହୁଏତ ଦର୍ଶକ ବନ୍ଧୁ, ଖବର ପୁରୁଣା ଥାଇପାରେ, କିନ୍ତୁ ତାର୍ ଯେନ୍ତା କି ମୁଇଁ କହେସିଁ ଯେ କୌଣସି ସମସ୍ୟାର ସମାଧାନ ନି ହେବାର୍ ଯାଏ ଆମେ ସେ ଖବରର ପିଛା କରୁଥିମା। କିଛି ଦିନ ଆଘରୁ ମାନେ ଆମେ ଗୁଟେ ଖବର କୁଆଡ଼େ ଥିଲା, ଆପଣଙ୍କର ମନେ ଥିବା, ଯୁଗିମାଲ ଯେନ୍ ଅଛେ ଗାଁ ଟାଙ୍ଗରପାଲି ପଞ୍ଚାୟତରେ, ସେନେ ଗୁଟେ ପୁଲିଆଟେ ବନବାର୍ ଥିଲା ଆଉ ସେଟାକେ ଡାଇଭର୍ଟ କରିଦେଲେ ସେନର୍ ବ୍ଲକର, ଟାଙ୍ଗରପାଲି ବ୍ଲକର ଲୋକ୍, କିଛି ମାନେ ପ୍ରଭାବଶାଳୀ ଲୋକର ପ୍ରଭାବରେ ପଡ଼ିକରି। ସେ ବିଷୟରେ ଆମେ ନିଶ୍ଚିତ ଭାବରେ ଭିଡ଼ିଓ ବନେଇଥିଲା, ଆପଣ ଦେଖିଥିବେ। ଆଉ ନି ଦେଖିଥିଲେ ବି ଆପଣ ଯାଇକିରି ସର୍ଚ୍ଚ କରିକିରି ଦେଖୁନ୍, ୟୁଟ୍ୟୁବରେ ହଉ କି ଫେସବୁକରେ, ଆପଣ ସେ ଖବରଟା ପାଇଯିବେ। ଦର୍ଶକ ବନ୍ଧୁ, ଆଜ୍ ଆମେ ସେ ଖବରକେ ଆଉ ଟିକେ ଆଘେ ବଢ଼ାମା। ଆଉ ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ ଯେ ଆଜିର ବିଷୟବସ୍ତୁଟା କାଣା ଏ କହି। ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼େ ପ୍ରଶାସନ କେନ୍ତା କାମ କରୁଛେ? ଜିଲ୍ଲାପାଳ ତାଙ୍କର ଯେନ୍ ସବଅର୍ଡିନେଟ୍ ଅଛନ୍, ତାଙ୍କର ଲୋକ୍ ଯେନ୍ ତାଙ୍କର ଅଫିସର ଅଛନ୍, ତାଙ୍କେ କେନ୍ତା ରଖିଛନ୍? ଚିନ୍ତା କରୁନ୍, ଆମର୍ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଥି ମୁଇଁ ଯେନ୍ କହେସିଁ ଅଫିସର ରାଜ ଚାଲିଛେ, ଆଏଜ୍ ସେ ତାର୍ ନଗ୍ନ ଉଦାହରଣ ଦେଖି କାଜେ ହମକେ ମିଲବା। ମୋର୍ ହାତେ ଯେନ୍ କାଗଜଟା ଅଛେ ଦର୍ଶକ ବନ୍ଧୁ, ଇଟା ଦେଖୁଛନ୍, ଗୁଟେ ଭାଇ RTI ଥି ମାଗଲେ। ଆଉ ସବୁନୁ ମଜା କଥା, ରୋଚକ କଥା କାଣା ଜାନିଛନ୍? ଗୁଟେ ଜମି କିସମ, ଯେନ୍ଟା କି ମୁଇଁ ଯେନ୍ କହୁଥିଲି ସେ ପୁଲିଆ ଯେନ୍ ବନା ହେଇଛେ, ଯୋଗୀମାଲ ଥି ଯେନ୍ ପୁଲିଆ ଥିଲା ଭଙ୍ଗା ହେଇଛେ, ନୂଆ ବନବାର କଥା, ଯେନ୍ଟା ଡାଇଭର୍ଟ କରଲେ। ତାର୍ ଖାତା ନମ୍ବର ହଉଛେ 46, ପ୍ଲଟ ନମ୍ବର ହଉଛେ 250, କିସମ ହଉଛେ ମାହାର। ଆଉ 0.03 ଡିସମିଲ ଜାଗା ଏ ସେଟା। ବେଲେ ଇଟା ଦେଇଛନ୍, ଯେନ୍ ମୁଇଁ ଡାଟାଟା କହେଲି, ଇଟା ହଉଛେ ଆପଣଙ୍କର ମାନେ ଇଟା ରେଭିନ୍ୟୁ ଇନ୍ସପେକ୍ଟର ନିଆଲିପାଲି ତହସିଲ ଥ୍ରୋନୁ ଦିଆ ହେଇଛେ ଇଟା। ଆମେ ସେଟାକେ ହିଁ ସତ୍ ମାନମା। ମାହାର କିସମ କହେଲେ ଯେନ୍ତିକି ପାଏନ୍ ଜାଗା, ପାଏନ୍ ଜାନା ନା ପୁଲିଆ ଫୁଲିଆ ଆସେ, ସେଟାକେ ମାହାର କିସମ କହେସନ୍। କିନ୍ତୁ ମଜା କଥା ଦେଖୁନ୍, ମୁଇଁ ସବକର୍ ନାଁ କାଁଜେ କହେଲି, ଟାଙ୍ଗରପାଲି ତହସିଲଦାର କାଁଜେ କହେଲି, ଜିଲ୍ଲାପାଳ କାଁଜେ କହେଲି। ଦେଖୁନ୍, ଟାଙ୍ଗରପାଲି ତହସିଲଦାର ରିପୋର୍ଟ ଦେଲେ, ମାନେ ଯେନ୍ଟା କି ରେଭିନ୍ୟୁ ଇନ୍ସପେକ୍ଟର ରିପୋର୍ଟ ଦେଇଛନ୍ RI ମହୋଦୟ, ଯେ ଇଟା ସରକାରୀ ଜାଗା, କେନ୍ କିସମ, ମାହାର କିସମ ତ କହେଲି ସରକାରୀ ଜାଗା, ସେନେ ପୁଲିଆ ବନବାର୍ କଥା ଆଗରୁ ଥିଲା, କିନ୍ତୁ ସେଟା BDO ମହୋଦୟ ସେଟାକେ ଦେଇଛନ୍, ସେଟା ପ୍ରାଇଭେଟ ଲ୍ୟାଣ୍ଡ କହିକିରି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଣା ହଉଛେ? ମାନେ BDO ମହୋଦୟ ମାନେ ସେଟାକେ କେନ୍ ହିସାବ ଥି ପ୍ରାଇଭେଟ ଲ୍ୟାଣ୍ଡ କହୁଛନ୍? କାହାରନୁ ସେ ଇନକ୍ୱାରି କରି ପକାଲେ କି BDO ନେ ଏତ୍କି ପାୱାର ଅଛେ କି ସକ୍ଷମ ସେ ଯେ ଗୁଟେ ଜାଗାର ରିପୋର୍ଟ ଦେଇଦେବେ? ଆପଣମାନେ ଯଦି ନି ଜାନି, ଜାନୁନ୍, ଯଦି RI ଯେନ୍ ରିପୋର୍ଟ ଦେଇଛେ, ସେଟାକେ ସୁପ୍ରିମ କୋର୍ଟ ବି ଅଗ୍ରାହ୍ୟ ନି କରେ, ଜବ ତକ୍ ସେ RI ନି କହେବା ୟା ସେ ସିଗ୍ନେଚର ମାରିକରି ତାର୍ ନିଜର ରେକ୍ଟିଫାଏ ନି କରବା। ହେଲେ BDO ମହୋଦୟ କହୁଛନ୍ ଯେ ସେଟା ପ୍ରାଇଭେଟ ଲ୍ୟାଣ୍ଡ ଏ କହି। ଆହୁରି ମଜା କଥା, ଆଉ ଗୁଟେ ଦସ୍ତାବେଜ ମୋର୍ ହାତେ ଲାଗିଛେ, ଇଟା ଯେନ୍ଟା ଦେଖୁଛନ୍, ଇଥିରେ ଜିଲ୍ଲାପାଳ ଆଉ CDO, chief development officer ଜିଲ୍ଲା ପରିଷଦ, ଆଉ ଆମର୍ ଜିଲ୍ଲାପାଳ, ମାନେ CDO ଯିଏ ଅଛନ୍ ସୁରଞ୍ଜନ ସାହୁ, ଆଉ ଆମର୍ ଜିଲ୍ଲାପାଳ ମହୋଦୟ, ସେ ଦୁହି ଜଣ ସିଗ୍ନେଚର ମାରିଛନ୍, ଯେନ୍ଟା ଗୁଟେ ଡାଟା ଆସିଛେ ମୋର୍ନେ, ସେହି ଜାଗାକେ ରିଜର୍ଭ ଫରେଷ୍ଟ ଲ୍ୟାଣ୍ଡ କହିକରି କହିଛନ୍। ହେଲେ ମୁଇଁ ତ ବୁଝି ନି ପାରବାର୍ ଦର୍ଶକ ବନ୍ଧୁ, ଆପଣ ବୁଝୁଛନ୍ କାଁ? ଗୁଟେ ଜାଗାର କିସମ ଯେନ୍ଟା RI ଦେଇଛନ୍, ସେଟା ତ ଫାଇନାଲ ଆମେ ବୁଝୁଛୁଁ। ବେଲେ BDO ସେ ଜାଗାକେ କେନ୍ତା ସେଟା ମାନେ ପ୍ରାଇଭେଟ ଲ୍ୟାଣ୍ଡ କହୁଛନ୍, ସେତାର ବି ଚିଠି ଅଛେ। ଆଉ ସିଡିଓ ଆଉ ଜିଲ୍ଲା ପରିଷଦ, ମାନେ ଚିଫ ଡେଭଲପମେଣ୍ଟ ଅଧ୍ୟକ୍ଷ, ଚିଫ ଡେଭଲପମେଣ୍ଟ ଅଫିସର, ସେ କହୁଛନ୍ ଯେ ଇଟା ଫରେଷ୍ଟ ଲ୍ୟାଣ୍ଡ ଆଏ କହିକିରି। କାଁ ହଉଛେ ମାନେ ଆମର୍ ସୁନ୍ଦରଗଡ଼େ? ବିଡିଓ ତାଙ୍କର୍ ଚିଠି ସଂଖ୍ୟା 5524, 14/10, ମାନେ 14 ତାରିଖ 10 ମାସ ଥି ଚିଠି କରିଦେଇଛନ୍ ଯେ ଇଟା ମାନେ ପ୍ରାଇଭେଟ ଲ୍ୟାଣ୍ଡ ଆଏ, ହେଥିଲାଗି ଆମେ ପ୍ରୋଜେକ୍ଟକେ ଡାଇଭର୍ଟ କଲୁ କହିକି। ବେଲେ ଗୁଟେ ଜାଗା ତିନ୍ ପ୍ରକାର କେନ୍ତା ହେବା? ଯଦି ହେବା ହେଲେ ଆପଣ ବୁଝଉନ୍। ଠିକ୍ ଅଛେ, ଫରେଷ୍ଟ ଲ୍ୟାଣ୍ଡ ଆଉ ମାନେ ଯେନ୍ ଆରଆଇ ଦେଇଛନ୍ ରିପୋର୍ଟଟା ସରକାରୀ ଜାଗା ଆମେ ମାନୁଛୁଁ, କିନ୍ତୁ ରିଜର୍ଭ ଫରେଷ୍ଟ ତ ଆରଆଇ ବି ଦେଇଥିତେ ନା, କିନ୍ତୁ ସେ ସରକାରୀ କିସମ ମାହାର କହିକିରି ବି ଦେଲେ, ଆପଣ ଦେଖୁଛନ୍। ମାନେ କେନ୍ ପ୍ରକାର ହଉଛେ, ମାନେ ସେ ପ୍ରୋଜେକ୍ଟକେ ତ ଦେଲେ ଡାଇଭର୍ଟ କରି, ଯେନେ ପୁଲିଆ ବନବାର କଥା, ଗୁଟେ ପ୍ରଭାବଶାଳୀ ବ୍ୟକ୍ତି ଯିଏ କି ଟାଙ୍ଗରପାଲି ଥି କାମ କରୁଛନ୍, ତାଙ୍କର୍ କଥାରେ ପଡ଼ିକିରି ବିଡିଓ ମହୋଦୟ ସେଟାକେ ପ୍ରାଇଭେଟ ଲ୍ୟାଣ୍ଡ ଘୋଷଣା କରିଦଉଛନ୍। କେନ୍ ପ୍ରକାର ଚାଲିଛେ ଟାଙ୍ଗରପାଲି ଥି, ଆପଣ ଚିନ୍ତା କରୁନ୍। ଇନକ୍ୱାରି ହେଲା ବାଦ ସେଟାକେ କେନ୍ ପ୍ରକାର ସିଡିଓ ଆଉ ଜିଲ୍ଲାପାଳ ସେଟାକେ ଫରେଷ୍ଟ ଲ୍ୟାଣ୍ଡ, ମାନେ ରିଜର୍ଭ ଫରେଷ୍ଟ ଲ୍ୟାଣ୍ଡ ଘୋଷଣା କରିଦଉଛନ୍, ଯେନ୍ଟାକି ଆରଆଇ ମହୋଦୟ କହିଛନ୍ ଯେ ଇଟା ଆପଣଙ୍କର ମାହାର କିସମ ଆଏ କହିକିରି, ସରକାରୀ ଜାଗା ଆଏ କହିକିରି। ମୋର୍ କହେବାର୍ ମାନେ, ମୋର୍ କହେବାର୍ ଅର୍ଥ ଯେ ଆମର୍ ସୁନ୍ଦରଗଡ଼େ ଜିଲ୍ଲା ପ୍ରଶାସନ କେନ୍ତା ଚାଲିଛେ, ଯେନ୍ ଲାଇନ୍ ଡିପାର୍ଟମେଣ୍ଟ ବିଡିଓ ଫିଡିଓ ସବୁ ଅଛନ୍, ଇଟା ଆପଣଙ୍କର ସିଡିଓ ଜିଲ୍ଲା ପରିଷଦ ଅଣ୍ଡର ଥି ଅଛନ୍ ସୁରଞ୍ଜନ ସାହୁ, ଆଉ ତାଙ୍କର୍ ଲୋକମାନେ କେନ୍ତା କାମ କରୁଛନ୍ ଦେଖ। ବିଡିଓର କଥା କେନ୍ତା ମାନେ ଆଏ ଚିନ୍ତା କରୁନ୍, ସେ କାହାର କାହାର କଥା ଥି ପଡ଼ିକିରି ପ୍ରକାର କାମ କରୁଛନ୍, ଆଉ ନିଜର୍ ପଦର ଗରିମାକେ କେନ୍ତା କ୍ଷୁଣ୍ଣ କରୁଛନ୍ ଦେଖୁନ୍। ଆଉ ଜିଲ୍ଲା ଲେବୁଲ୍ ଥି ବି କେନ୍ ପ୍ରକାର କାମ ହଉଛେ ଦେଖୁନ୍। ଜିଲ୍ଲା ପରିଷଦ ଚିଫ ଡେଭଲପମେଣ୍ଟ ଅଫିସର କାଣା ଆଉ ଯେନ୍ ଆମର୍ ଜିଲ୍ଲାପାଳ କେନ୍ତା ସିଗ୍ନେଚର ମାରି ଦଉଛନ୍ ବିନା ଜାନି ବୁଝିକିରି। ଜିଲ୍ଲାପାଳ କାହାକେ ଭରସା କରବେ? ତାଙ୍କର୍ ସବଅର୍ଡିନେଟ୍ ମାନକେ ଭରସା କରବେ। କିନ୍ତୁ ମତେ ଅନୁରୋଧ ରହେଲା ଜିଲ୍ଲାପାଳକେ ଯେ ଯାହା ଯାହା ଆଜିନୁ ସିଗ୍ନେଚର କରବେ, ଭିଡିଓ ହେଲା ବାଦ, ଦେଖଲା ବାଦ ଯଦି ଆପଣ ଦେଖୁଛନ୍ ହେଲେ ଟିକେ ଚିନ୍ତା କରିକିରି ସିଗ୍ନେଚର କରବେ, କାଲ୍ କାଞ୍ଜେକେ ଆପଣ ବି ଫସିଯିବେ। କିଏ ଯଦି ତାକେ ନେଇକିରି ଚ୍ୟାଲେଞ୍ଜ କରିଦେବା ଯେ ଆଦେ ଜିଲ୍ଲାପାଳ ଆଉ ସିଡିଓଙ୍କର ଦସ୍ତଖତ ଅଛେ, କିଏ କୋର୍ଟ ଥି କେସ୍ କରିଦେବା, ଇଟା ଏନ୍ତା ଜାଗା ଏ କହିକିରି, ହେଲେ ଜିଲ୍ଲାପାଳ ସେତେବେଲେ କେନ୍ତା କରବେ? ଏନ୍ତା ଗୁଟେ ଘଟଣା ହେଇସାରିଛେ ଦର୍ଶକ ବନ୍ଧୁ। ବହୁତ ବରଷ ଆଗରୁ ପୂର୍ବେ ଯେତେବେଲେ ଭୂପେନ୍ଦର ସିଂ ପୁନିଆ ଆମର ଇନ ଜିଲ୍ଲାପାଳ ଥିଲେ, ହେମଗିର ତହସିଲର ଗୁଟେ ଘଟଣା ଏ, ଯେନେ କି ଆମର ଜିଲ୍ଲାପାଳ ସେତେବେଲର ଭୂପେନ୍ଦର ସିଂ ପୁନିଆ ହାଇକୋର୍ଟରେ ସତ୍ୟପାଠ କରଲେ ଯେ ଗୁଟେ ଡକୁମେଣ୍ଟ ଯେତେବେଲେ ହାଇକୋର୍ଟ ପ୍ରଡ୍ୟୁସ କରିକେ ଯେ ମାଗଲା ଜିଲ୍ଲାପାଳ ଥ୍ରୋରେ, ଜିଲ୍ଲାପାଳ କହିଦେଲେ ଯେ ହେମଗିର ତହସିଲଦାର ନୁ ରିପୋର୍ଟ ନେଇକିରି ଯେ ଇ ଡକୁମେଣ୍ଟସଟା ଆଭେଲେବୁଲ୍ ନିନ, ମିସିଂ ହେଇଯାଇଛେ, ହଜି ଯାଇଛେ ସମୟ କାଳକ୍ରମେ। କିନ୍ତୁ ପରବର୍ତ୍ତୀ ସମୟ ଥି ମାନେ ସେଇ ତାର ସାର୍ଟିଫାଏଡ କପି ଆଉ ଗୁଟେ ପାର୍ଟି ମାନେ ହେଇ ହେମଗିର ତହସିଲ ନୁ ବାହାର କରିକିରି ନେଇକିରି କୋର୍ଟରେ ପ୍ରଡ୍ୟୁସ କରିଦେଲା, ଯେନ୍ଟା କି ସତ୍ୟପାଠ ବା ଏଫିଡେଭିଟରେ ଜିଲ୍ଲାପାଳ ଦାଖଲ କରିଥିଲେ, ସେ କାଳୀନ ଜିଲ୍ଲାପାଳ ଭୂପିନ୍ଦର ସିଂ ପୁନିଆ, ଯେଟା ମିସିଂ ହେଇଯାଇଛେ। ବେଲେ କେନ୍ତା ହେଇଥିବା ଭାବୁନ୍, ତାଙ୍କର ଚାକିରି ଉପରେ ଆଞ୍ଚ ପଲେଇ ଆଇଥିଲା, କାଏଁଯେ କି ସେ ହାଇକୋର୍ଟରେ ମିଥ୍ୟା ସତ୍ୟପାଠ କରିଥିଲେ କହିକି। ବେଲେ ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ହେତ୍କି ବରଷ ହେଇଗଲାନ, କିନ୍ତୁ ପ୍ରଶାସନ ନି ସୁଧରି କି ଆପଣଙ୍କର ପ୍ରଶାସନକେ ଯେନ୍ ମାନେ ଚଲଉଛନ୍, ତାଙ୍କର ସବଅର୍ଡିନେଟ୍, ସେମାନେ ନି ସୁଧରି। ଟାଙ୍ଗରପାଲି ବ୍ଲକ ଥି ଆଜ୍ ସେ ତାର ଉଦାହରଣ ଦେଖିକେ ଯେ ମିଲଛେ। ଟାଙ୍ଗରପାଲି ବ୍ଲକର ବ୍ଲକ ଡେଭଲପମେଣ୍ଟ ଅଫିସର, ବିଡିଓ କହୁଛନ୍ ଯେ ହେଟା ପ୍ରାଇଭେଟ ଲ୍ୟାଣ୍ଡ ଆଏ। ତହସିଲଦାର ଅଫିସ ମାନେ ନିଆଲିପାଲି ଆରଆଇ ଅଫିସ ନୁ ଯେନ୍ଟା ରିପୋର୍ଟ ଆଇଛେ, ସେଟା ସରକାରୀ ଲ୍ୟାଣ୍ଡ, ମାହାରା ଲ୍ୟାଣ୍ଡ କହିକିରି ରିପୋର୍ଟ ଦେଇ ଦେଇଛନ୍, ଜଏଣ୍ଟ ରିପୋର୍ଟ ବି। ହେଟା ସେ ଏଇ ଫେଇ ସମସ୍ତେ ଥିଲେ ବିଡିଓ ଅଫିସର, ଟାଙ୍ଗରପାଲି ବ୍ଲକର। କିନ୍ତୁ ସେଇଟାକେ ଆପଣଙ୍କର ଜିଲ୍ଲାପାଳ ଆଉ ସିଡିଓ କେନ୍ ପ୍ରକାର ତାକେ ଆଉ ଗୁଟେ କିସମ କହିକିରି କହେଲେ, ମୁଇଁ ତ ବୁଝି ନି ପାରବାର୍। ଆପଣ ଜାନୁନ୍ ଆପଣଙ୍କର ଜିଲ୍ଲା କେନ୍ତା ଚାଲୁଛେ, ଆପଣଙ୍କର ଜିଲ୍ଲାପାଳ ଆଉ ସିଡିଓ କେନ୍ ପ୍ରକାର କାଣା ଚିନ୍ତା କରିକିରି ବିଭିନ୍ନ ଡକୁମେଣ୍ଟସରେ ସାଇନ୍ କରୁଛନ୍। ଇ କ୍ୱେଶ୍ଚନ୍ ତାଙ୍କେ କେହି ନି ପଚରାଏ, ପ୍ରଶ୍ନ କେହି ନି ପଚରାଏ, ନା ବିଡିଓକେ କେହି ପଚରଉଛନ୍, ନା ଜିଲ୍ଲାପାଳ ଆଉ ସିଡିଓକେ କାହାର ପଚରାବାର ତାକତ ଅଛେ ମିଡିଆର, ଯେ ଆପଣ କେନ୍ତା ନି ବୁଝିକିରି ସିଗ୍ନେଚରଟା ମାରିଦେଲେ କହିକି। ଗୁଟେ ଲ୍ୟାଣ୍ଡ, ଗୁଟେ ଜାଗାର ତିନ୍ ପ୍ରକାର ରିପୋର୍ଟ କେନ୍ ପ୍ରକାର ଆଏବା, ଚିନ୍ତା କରୁନ୍। ତ ଆମେ ଯଦି ନର୍ମାଲି କହେମା ବେଲେ ଆମେ ଆରଆଇ ମହୋଦୟର କଥାକେ ନିଶ୍ଚିତ ଭାବରେ ବିଶ୍ୱାସ କର୍ମା, ଜମିବାଡ଼ି କଥା ଏ। କଥା ଇନେ ଦୁଇଟା ଅଛି, ମାନେ ସେ ଟାଙ୍ଗରପାଲି ବ୍ଲକର କେନ୍ ପ୍ରଭାବଶାଳୀ ଲୋକ୍ ଆଏ, ତାର କଥା ଥି ପଡ଼ିକିରି ପ୍ରଶାସନ ତକ୍ ମିଛ୍ କହେବାର୍ ଥି ଆଗଭର ହେଇଯାଇଛେ। ରିଟିନ୍ ମିଛ୍, ମାନେ ଲେଖାରେ ମିଛ୍ ହେଇଯାଇଛେ। ଏଟା ଆରଟିଆଇ ମାଧ୍ୟମରେ ଜଣା ପଡ଼ବା। ଦ୍ୱିତୀୟ କଥା, ଆପଣଙ୍କର ଜିଲ୍ଲା ପ୍ରଶାସନ ଚାଲିଛେ କେନ୍ତା, ମଜାକ କେନ୍ତା ଚାଲିଛେ ଜିଲ୍ଲା ପ୍ରଶାସନ ଥି, ଆପଣ ଚିନ୍ତା କରୁନ୍। ଇ କଥା ଆପଣ କୌଣସି ମିଡିଆରେ ନି ପାଆନ୍ ଦର୍ଶକ ବନ୍ଧୁ, କୌଣସି ପେପର ମାଧ୍ୟମରେ ବି ନି ପାଆନ୍। ହେଥିର୍ଲାଗି ମୁଇଁ ସବୁବେଲେ କହେସିଁ ଯେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍, ସେଟା ସିଡିଓ, ଜିଲ୍ଲା ପରିଷଦ ହଉନ୍ କି ଆମର ଜିଲ୍ଲାର ଜିଲ୍ଲାପାଳ ହଉନ୍ କି ବିଡିଓ ହଉନ୍ ଟାଙ୍ଗରପାଲି, କ୍ୱେଶ୍ଚନ୍ ତ ପଚରାମା ଯେ ଏନ୍ତା ବ୍ୟତିକ୍ରମ କାଁଜେ ଦେଖାଯାଉଛି। କାହାକେ ଆମେ ସତ୍ ଭାବମୁ? ଜିଲ୍ଲାପାଳ, ସିଡିଓକେ ସତ୍ ଭାବମୁ କି ବିଡିଓ ଯିଏ କି ପ୍ରାଇଭେଟ ଲ୍ୟାଣ୍ଡ ଘୋଷଣା କରଛନ୍, ତାଙ୍କେ ସତ୍ କହେମୁ? ହେଲେ ମିଛଟା କିଏ କହୁଛେ? କେହି ନା କେହି ତ ମିଛ୍ କହୁଛେ। ଆପଣ ନିର୍ଣ୍ଣୟ କରୁନ୍ ଦର୍ଶକ ବନ୍ଧୁ ଯେ କେନ୍ଟା ମିଛୁଆ ଅଫିସର କହି। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ, ଏଟାକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯଦି ଆପଣ ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।